ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ବହୁତ ଭଲରେ ଅଛୁଁ। ତ ଇଟା ହେଇଗଲାନ ସକାଲର ପ୍ରାୟ, ହଁ, 10 ପାଖକେ ହେଇଗଲାନ। ଇଟା ନାସ୍ତା ନୁସ୍ତି କରି ସାରିଦେଲିନ ମୁଇଁ। ବାଟେ ଟିକେ ବସିଥିଲି, ଭଲ୍ ଖରା କରିଛେ, କପଡ଼ା ମାନେ ବି ସବୁ କଚା ହଉଛେ। ଏତେ ଦିନୁ ପୁରା ବେଡସିଟ୍, ଚାଦର ମାନେ ସବୁ ପଡ଼ିଥିଲା, ତ ସବୁ ଇଟା 2 ଦିନ 3 ଦିନ ହେଲାନ ଆମେ କାଚୁଛୁଁ ଆଉ ଶୁଖଉଛୁଁ ଖାଲି। ତ ଇଟା କାଚି କୁଚା ସାଇଡ୍ ଦେଲୁନ, ନାସ୍ତା ବି କରିଦେଲୁନ। ତ ଆଜି ରନ୍ଧାବଢ଼ା ଯାଉଛେଁ ଷ୍ଟାର୍ଟ କରମି। କୁଲୁଦ୍ ଦାଇଲ୍ ଆଉ କାଣା ଭଜା ଭୁଜି ଟିକେ କରମି ଭାବୁଛେଁ, ଦେଖସି କାଁ କାଟା କରୁଛେଁ ଯେ। ବହୁତ ଦିନୁ କୁଲୁଦ୍ ଦାଇଲ୍ ବି ନୁହେଁ ଖାଉଁ, ତ ମନ୍ ଲାଗୁଛେ କରବାର୍ କେ। ତ ଚାଲୁନ୍, କାଣା କାଣା ରନ୍ଧାବଢ଼ା କରୁଛେଁ ଯେ ଆଗକେ ଆଗକେ ଦେଖଉଛେଁ ମୁଇଁ। ଇଟା ମା ହଲ୍ଦି ଧୁଇ କରି ଶୁଖେଇଥିଲେ, ତ ଇଟା ପିସାବାର୍ ଲାଗି ଦେଇଥିଲେ, ବାପା ପିସି କରି ଇଟା ଆଇନ୍ ଦେଇଛନ୍। ତ ମା ଇଟା ଚଲେଇ କରି ଡବାଟାକେ ରଖିଦେବେ। ଆମେ ଏନ୍ତା ଶୁଖେଇ କରି ହଲ୍ଦି ପିସାସୁଁ, ଘିନଲା ହଲ୍ଦି ମା କେବେ ବି ୟୁଜ୍ ନାଇଁ କରନ୍, ଏନ୍ତେ ହିଁ କରସନ୍ ଆଉ ରଖିଦେଇଥିସନ୍। ଆଉ ଇଆଡ଼େ ମୁଇଁ ଇଟା କଟା ବଛା ଷ୍ଟାର୍ଟ କରିଦେଲିନ। ବାବୁ ଶୁଇଛେ, ମା ଇଆଡ଼େ ଇଟା ହଲ୍ଦି ଚଲଉଛନ୍, ମୁଇଁ ଇଟା କାଟି କୁଟା ଦଉଛେଁ। ଇଟା ବାଇଗନ୍ ଆଉ ମୂଲା ଟିକେ ଫାର୍ଷ୍ଟ କାଟୁଛେଁ, କୁଲୁଦ୍ ଦାଇଲ୍ ଟିକେ କରମି। ତ କାଟି ଦଉଛେଁ, ପହେଲା ଏଟା ସିଝେଇ ଦେମି, କୁଲୁଦ୍ ଦାଇଲ୍କେ ଯାଉଛେଁ ବସେଇ ଦେମି। ଆଉ କଦେଲ୍ ଟିକେ ଭଜା କରମି ଆଉ କଙ୍କଡ଼ୋ ଟିକେ ଭଜା କରିଦେମି ତାର୍ ସାଙ୍ଗେ। ତାପରେ ଏଟା ମୁଇଁ କଦେଲ୍କେ ଏନ୍ତା କାଟି କାଟି କରି ପାଏନ୍ ଥି ପକେଇ ଦଉଛେଁ, ପଛେକା କାଟମି। କାଏଁ ହେଲା କି ହାତ୍ ମାନେ ପୁରା କଲା କଲା ହେଇଯିସି ଦେଖବ କଦେଲ୍ କାଟଲେ। ଏନ୍ତା ପାଏନ୍ ଥି ପକେଇ ଦେଇଥିଲେ ଟିକେ ପଛେ କାଟଲେ ନାଇଁ ହୁଏ। ତ ହେଥିର୍ ଲାଗି ଏଟା ପକେଇ ଦେଇଛେଁ, ପଛେକା କାଟମି। କଙ୍କଡ଼ୋକେ ବି ଯାଉଛେଁ କାଟିଦେମି ଭଜା କରବାର୍ ଲାଗି। ଆଉ କର୍ଲା ଶାଗ୍ ଟିକେ ବି ଅଛେ, ସେଟାକେ ବି କାଟିଦେମି ଆଉ ସିଝାବାର୍ ଲାଗି ବସେଇଦେମି ଯାଉଛେଁ। ଇଆଡ଼େ କୁଲୁଦ୍ ଦାଇଲ୍କେ ବସେଇଦେମି, ଇଆଡ଼େ ଶାଗ୍କେ ବି ସିଝେଇଦେମି। ପୁରା ହଡ଼ବଡ଼ ହଡ଼ବଡ଼ ଇଟା ରାନ୍ଧବାର୍କେ ଅଛେ। ଘଣ୍ଟେ ଭିତରେ 11 ବାଜିଗଲାନ, 12, 12:15 ତକ୍ ମତେ ରାନ୍ଧଲେ ଯାଇକରି। ଇଟା ବାବୁ ଉଠି ପଡ଼ିଥିଲା, ତ ତାହାକେ ଗଲି ଟିକେ ଧରିଦେଲି, ଖେଲେଇ ଦେଲି। ମା ବି ଚଲେଇ ସାଇଡ୍ ଦେଲେନ, ତ ତାହାକେ ଖେଲଉଛନ୍। ବାକି କାମ୍ ମୁଇଁ ମୋର୍ ସାଇଡ୍ ଦେମି ଯାଉଛେଁ ଜଲ୍ଦି ଜଲ୍ଦି। ତ ଇଟା ମୋର୍ ସବୁ କଛା ବଛା ସାରିଦେଲିନ। ଇଟା କଙ୍କଡ଼ୋକେ କାଟିକରି ଧୁଇ ଦେଇଛେଁ। ଏଟାକେ କଢ଼େଇ ଭଜା କରିଦେମି ପିଆଜ ଟିକେ ଦେଇକିନା, ଆଉ କଦେଲକେ ବି ଏନ୍ତା ଲମ୍ବା ଲମ୍ବା କରି କାଟି ଦେଇଛେଁ, ଟିକେ ତାବା ଭଜା କରିଦେମା। ଆଉ ମୋର୍ କରଲା ଶାଗ୍ ବି ବାଇଗନ୍ ଦେଇକରି ସିଝେଇଥିଲି, ସିଝି ଗଲାନ, ଦାଇଲ୍ ବି ସିଝି ଗଲାନ, ଖାଲି ସବୁ ସନ୍ତୁଲି ଦେଲେ ହେଲା। ବହୁତ ହଡ଼ବଡ଼ ହଡ଼ବଡ଼ କରବାର୍କେ ହେସି, ତାକର୍ ଡ୍ୟୁଟି ଥିବା ବେଲେ ମତେ 12 ବଜେ ତକ୍ ସବୁ ସାରବାର୍କେ ଥିସି, ନାହେଲେ ତ ଲେଟ୍ରେ ଲେଟ୍ରେ ରାନ୍ଧୁଥିସି ନ। ତ ଯାଏସି ସବୁ ଜଲ୍ଦି ଜଲ୍ଦି କରିଦେମି, ତାପରେ ଫେର୍ ଆପଣମାନଙ୍କର ସାଙ୍ଗେ ମିଶୁଛେଁ ମୁଇଁ। ଇଟା ରନ୍ଧା ଷ୍ଟାର୍ଟ କରିଦେଲିନ ମୁଇଁ। ସିଆଡ଼େ ଭାତ୍ ବସିଛେ, ଇଆଡ଼େ କରେଇ ଥି ତେଲ୍ ଟିକେ, ସୁରଷୋ ଟିକେ ଦେଇ ଦେଇଛେଁ, ଆଉ ଇଟା ଲେସୁନ୍ ଟିକେ ବି ଦେଇ ଦେଇଛେଁ। ଲେସୁନ୍କେ ଟିକେ ଭାଜିଦେମି। ଇଟା ପହେଲା ମୁଇଁ କର୍ଲା ଶାଗ୍କେ ରାନ୍ଧି ଦଉଛେଁ, ତାପରେ ଇଟା ବଡ଼ି ଟିକେ ଦେଇ ଦଉଛେଁ, ଏଇଥିନ ଭାଜିଦେମି ବଡ଼ିକେ। ତାପରେ ଟିକେ ଭାଜି ହେଲା ପରେ ଇଟା ଦୁଇଟା ପାତଲଘଣ୍ଟା କାଟିକିନା ଦେଇ ଦେଇଛେଁ, ନୁନ୍ ଟିକେ ଦେଇକରି ପାତଲଘଣ୍ଟାକେ ପହେଲା ଭଲସେ ସିଝେଇ ଦେମି। ପାଏନ୍ ଟିକେ ବି ଦେଇ ଦଉଛେଁ, କାଏଁଯେ ବଡ଼ିଟା ଗୁଟା ଗୁଟା ଅଛେ, ତ ସେଟା ବି ସିଝିଯିବା। ସିଆଡ଼େ ମୁଇଁ ଶାଗ୍କେ ଡେଗେଇ ଦେଇଛେଁ, ଆଉ ଇଆଡ଼େ ଇଟା ଭଜା ବସେଇ ଦଉଛେଁ। ତେଲ୍ ଗରମ ହେଲା ପରେ ଇଟା କଙ୍କଡ଼ୋକେ ଦେଇ ଦେଇଛେଁ। ତାପରେ ଇଟା ପିଆଜ ଗୁଟେ କାଟିକରି ବି ତାର୍ ସାଙ୍ଗେ ଉପରେ ଦେଇ ଦେଇଛେଁ। ଇଟା ନୁନ୍ ଟିକେ, ହଲ୍ଦି ଟିକେ, ମିର୍ଚା ଗୁଣ୍ଡା ଟିକେ ଦେଇକିନା ଢାପିଦେମି। ସିଆଡ଼େ ମୋର୍ ପାତଲଘଣ୍ଟା ବି ସିଝିଗଲାନ, ବଡ଼ି ପାତଲଘଣ୍ଟା। ତାର୍ ଉପରେ ଶାଗ୍ ଆଉ ବାଇଗନ୍କେ ଇଟା ମୁଇଁ ଦେଇକରି ସିଝେଇକରି ରଖିଥିଲି, ତ ଇଟାକେ ଦେଇ ଦଉଛେଁ ଆଉ ଭଲସେ ସନ୍ତଲି ଦେମି। ତାପରେ ଇଆଡ଼େ ମୋର୍ ଭଜା ବି ହେଇ ହେଇ ଆସ୍ଲାନ ପ୍ରାୟ ପ୍ରାୟ। ତ ଏନ୍ତା ଢାପି ଢାପି କରି ଭାଜି ଦେମି, ପୁରା ଯେନ୍ତା ଟିକେ ଲାଲ୍ ଲାଲ୍ ହେଇକରି ଭାଜି ହେଇଯିବା। ମୋର୍ ଶାଗ୍ ବି ରେଡି ହେଇଗଲାନ। ଇଆଡ଼େ ତାୱା ଥି ତେଲ୍ ଗରମ୍ କରି ଦେଇଥିଲି। ଏଟା କଦେଲ୍ ଥି ଚାଉଲ୍ ଚୁନା ଟିକେ, ହଲ୍ଦି, ନୁନ୍, ମିର୍ଚା ପାଉଡର ଆଉ ବେସର ଟିକେ ଥିଲା ବାଟଲାଟା ଦେଇକରି ତାୱା ଭଜା କରି ଦଉଛେଁ। ଆମର୍ ଘରେ ତାୱା ଭଜାଟା ସବକୁ ଭଲ୍ ଲାଗ୍ସି। ମୁଇଁ ପ୍ରାୟ ସବୁ ଜିନିଷ୍ର ତାୱା ଭଜା କରସି, ଯେନ୍ତା କି ଦେଖିଥିବେ ଆପଣମାନେ ବି। ମୋର୍ କଙ୍କଡ଼ୋ ଭଜା ବି ହେଇଗଲାନ, ଆଉ ଟିକେ ଭାଜି ଦେଲେ ହେଇଯିବା। ଇଆଡ଼େ ଗୁଟେ ସାଇଡ୍ ଭଜା ବି ଲାଲ୍ ହେଇଗଲାନ, ଉଲ୍ଟେ ଉଲ୍ଟେ ଦଉଛେଁ ଇଟା। ଇଆଡ଼େ କୁଲୁଥ୍ ଦାଇଲ୍କେ ପରଜିମି, ସିଝି ଯାଇଛେ। ତ ଇଟା ଲେସୁନ୍ ଟିକେ, ସୁର୍ଷୋ ଟିକେ ଦେଇ ଦେଇଛେଁ, ଆଉ ମିର୍ସିଙ୍ଗା ପତର୍ ଟିକେ, ଆଉ ଶୁଖା ମିର୍ଚା ଟିକେ ବି ଦେଇ ଦେଇଥିଲି ଆଗରୁ। ତ ବାସ୍, ହେଇଗଲା ପରଜି। ଇଆଡ଼େ ଭଜା ବି ରେଡି ହେଇଗଲାନ। ଏଟା ରାନ୍ଧି ରୁନ୍ଧା ସାଇଲି, ଶାଗ୍ ସୁଗା ସବୁ କାଟିଥିଲି ତଲେ, ତ ପୁରା ଟିକେ ମଇଲା ହେଇଯାଇଥିଲା, ତ ଏଟା ଟିକେ ଭାବଲି ବନ୍ଧେଇ ଦେସି, ସଫା କରିଦେସି। ମୋର୍ ରନ୍ଧା ବଢ଼ା ସରିଗଲାନ। ଏଟା ହଉଛେ ଆଜିର ଲଞ୍ଚ ମେନୁ: ଭାତ୍, କଙ୍କଡ଼ୋ ଭଜା, କୁଲୁଥ୍ ଦାଏଲ୍, କଦେଲ୍ ତାବା ଭଜା ଆଉ କର୍ଲା ଶାଗ୍। ସରଲା ମୋର୍ ରନ୍ଧା ବଢ଼ା। ଇଟା ତାକର୍ ଲାଗି ସବୁ ବାଢ଼ି ବାଢ଼ି କରି ରଖି ଦଉଛେଁ, କାଏଁଯେ ଖାଇ କରି ଯିବେ ତ ଗରମ ଗରମ କେନ୍ତା ଖାଇବେ କହିଲି। ଆଉ ଇଟା ବାଢ଼ି ବାଢ଼ି କରି ରଖି ଦଉଛେଁ ଯେ ଟିକେ ଥଣ୍ଡା ବି ହେଇଯିବା। ତାପରେ ଏଇ ଗାଧି ଯାଇଛନ୍, ଆସଲେ ଖାଇବେ, ଆଉ ତାପରେ ଖାଇକରି ଡ୍ୟୁଟି ଯିବେ। ରନ୍ଧା ବଢ଼ା ସରଲା, ଏଟାକୁ ଖାଇବାର୍କେ ଦେଇ ଦେଇଛେଁ। ଆଉ ଏଇଟା କପଡ଼ା ମାନେ ବି ଶୁଖିଗଲାନ, ତ ବସିଥିଲି ତ ଭାବଲି ଟିକେ ଚୁମ୍କି ଦେସି ଆଉ ସବୁ ରଖିଦେମି। ସବୁ କପଡ଼ା ମୋର୍ ଶୁଖିଗଲା, ବଢ଼ିଆ ଖରା ଟିକେ କଲା ତ ଭଲ୍ ଲାଗୁଛେ। ତ ଏଥିର୍ ସାଙ୍ଗେ ଆଜିର୍ ଭିଡ଼ିଓକେ ବି ଏଇନେ ଏଣ୍ଡ କର୍ମା। ଆଶା କରୁଛେଁ ଆପଣମାନଙ୍କୁ ଆଜିର୍ ଭିଡ଼ିଓଟା ଭଲ୍ ଲାଗିଥିବା ବୋଲି। ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗିଛେ, ତାହେଲେ ଲାଇକ୍, ସେୟାର, କମେଣ୍ଟ କରିଦଉନ୍। ଯିଏ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦଉନ୍, ଯେନ୍ତିକି ଆପଣଙ୍କୁ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ମିଲିଯିବା। ଠିକ୍ ଅଛେ ସାଙ୍ଗମାନେ, ରହିଲି, କାଲି ଫେର୍ ଭେଟମା ଗୁଟେ ନୂଆ ଭିଡ଼ିଓ ସାଙ୍ଗେ। Bye, take care.